ତ ଆଜି ପ୍ରପୋଜ ଡେ ସବୁ ପିଲା ହିରୋ ମାନକୁ, ଯେନ୍ ମାନେ ଚାହୁଁଛନ୍ କିଛି ଗୁଟେ ହେଇଯାଉ, ସେଟାକୁ ମୁଇଁ ଗୁଟେ ସଜେସନ ଦଉଛେ ଯେ ଏନ୍ତା ହିସାବେ ତୁମେ ପ୍ରପୋଜ କରିପାରବ। ପହଲା ତୁମର ହିରୋଇନ କେ ଫଲୋ କର ସବୁବେଲେ, ଆର୍ ସେ ଗଲା ବେଲେ, ଆଲା ବେଲେ ବୋଲେ ତାର ଗାଡ଼ି ଆଗକେ ଯିବ ଆର୍ ଠିଆ ହେଇଯିବ, ଯେନ୍ଟା ହେବା ଦେଖାଯିବା। ଆରେ ଗାଡ଼ୁସୁଆ, ଗଜାବ ଇର୍ଷାର ଇକ୍ଷା, ପୋକ୍ ପଡୁ ରେ ତୋର ମୁହେଁ। ଉଠ ଖସରୁ, ନାହେଲେ ଚେପେଇ ନେମି ଶଲାକେ। ଯେ ଟିକେ ଶୁନ ତ, ତୁମର ହେବାର କେ ଯାଉଥିବାର ଶାଶର ଆଗରେ ତୁମର ଭଲ ପାଉଛ ଯାହାକେ କେଭେ ପ୍ରପୋଜ ନା କରବ, ଏନ୍ତା ଦୁର୍ଘଟଣା ଘଟି ପାରେ। ଏଇଟା ହଉଛି ଉଦାହରଣ। ଭିଡିଓ ଦେଖ। ଏ ବୁଆ, ଏତେ ବଛର ତ ଏକଲା ରହେଲନ, ବିନ୍ଧ୍ୟବାସିନୀ, ନରସିଂହନାଥ, ସମଲେଇଗୁଡ଼ି, କେତେ କେତେ ନଡ଼ିଆ ବସ୍ତା ବସ୍ତା ପ୍ୟାକେଟ ତୁମେ ମାନସିକ କରିନେଲନ ପରେ, ଫେର ବି ଏକଲା ଅଛ। ଶେଷକେ ପ୍ରପୋଜ କରବ ଆର୍ ନାଇଁ ମାନଲେ, ସେ ମହାପ୍ରଭୁ ଗଲେ ତ ତୁମର କଥା ନାଇଁ ଶୁନଲେ, ଯଦି ନାଇଁ ମାନଲେ ସେ ତାର ଗୋଡ଼କେ ଧରି ପକବ ଆର୍ ଲାଞ୍ଚା ଟିକିରି ମୁଡ଼ିଆ ମାରବ। ଦଣ୍ଡବତ ପ୍ରଣାମ। ଯେ ହସଲେ ହସବା, ହସି ଦେ ଭାଇ, ଦୁନିଆ ହିଁ ହସବା। ହେଲେ ତୋର ତ ସେଟ୍ ହେଇଯିବା ନା, ହସି ଦେ। ତାପରେ ପଛେ ତୁଇ ତାହାକେ ହସବୁ। କେନ୍ ଲାଗୁଛି ଆମକୁ? ଆର୍ ଗୁଟେ କଥା, ଯେନ୍ ମାନେ ଖାଲି ଅଛ ଆର୍ ନାଇଁ ପାଇବାର ପୁରା ସାନି ଘାଟି ହେଇଗଲନ, ସେତା ବୋଲି ମୋର ଗୁଟେ ଅନୁରୋଧ, ମୁଇଁ ସଜେସନ ଦଉଛେଁ, ଖାଲି ଅଛେ ଦେଖ ପ୍ରପୋଜ କରବ କେଁ। ଆର୍ ଯେନ୍ ମାନେ କୁଇଲି ବାଇ ଟୋଟି ଧରିଛ, ସୁରିଲା ଗୀତ ଗାଇକରି ଭୁର୍ତେଇ ପାରବ, ସେ ସିଙ୍ଗର ମାନେ ଜଲଦି ସକ୍ସେସ ହେବ ଆରୁ ସେଟ୍ ହେଇଯିବ। ଦେଖ ଭିଡିଓ। ହସ ଆଖିରେ ନିଦ ଝରି ଯାଉଛି, ମନକୁ ତୋର ଚୋରାଇ ନେବି ତତେ। ତୁମ ଡ୍ରିଙ୍ଗାଉ ମୋ ପାଠରେ ସାଠରେ ପ୍ରେମ ମୋର ଭୂଗୋଳରେ ଭଲ। ଶେଷକେ ଇ ବିଲେଇ କେ ଗଲେ ମୁନୁଷ ମାନଙ୍କର ଚକ୍କରରେ ଇ ବିଲେଇ କେ ଗଲେ ପ୍ରପୋଜାଲ ଦରକାର। ମୁହଁ ଫୁଲେଇକି ଅଛେ ଦେଖ ତ। ହଁ, ତୋର ସାଙ୍ଗେ ଆମର ସେ ମାଇ ବିଲେଇଟେ ଆସୁଥିଲା ଆମର ଘରକେ, ତାର ସାଙ୍ଗେ ସେଟ୍ କରେଇ ନେମି ମୁଇଁ। କାଁ କରବ ହେଲେ, ସେ ହେଲେ ଉସତ ହଉ। ମୋ ଜୀବନ ପଛେ ନରକେ ପଡ଼ିଥାଉ, ଇ ବିଲେଇଟା ହେଲେ ଉଦ୍ଧାର ହଉ। ଆର୍ ଗୁଟେ ସେ ଭାଇ ମାନକୁ ଅନୁରୋଧ, ଜୋଶର ଚକ୍କରରେ ହୋଶ କେବେ ନା ହରେନି। ଆର୍ ଇହାଦେ ଚାଇନା ମାଲ ବହୁତ ଡୁପ୍ଲିକେଟ ବାହାରୁ, ହେନ୍ତା ତୁମର ବୋଲେ ଡୁପ୍ଲିକେଟ ନା ବାହାରୁ, ଇ ତାର ବାଗି। ଏ ବୁଆ, ଏ ସେ ବିଶ୍ୱ ସୁନ୍ଦରୀ ଗାଁ ରେ। ନା ହୋ, ଇ ପ୍ରପୋଜ କେ ସମ୍ବଲପୁରୀ ଥି କାଣା କହେସନ୍? ହେଟା ଇତିର୍ ଯେନ୍ ମାନେ ଏକ୍ସପିରିଏନ୍ସ ମାଷ୍ଟର ମାନେ ବିଇଡି କରିଛନ୍, ସେମାନେ ମାନେ ହିଁ କହିପାରବେ। ଆର୍ ଯେନ୍ ଏକ୍ସପିରିଏନ୍ସ ମାଷ୍ଟର ମାନେ ଆମର ଇ ଭିଡିଓ ଦେଖୁଛନ୍, ତଲେ କମେଣ୍ଟ କର, ଆମେ ବୋଲେ ସେ ମାଷ୍ଟର ମାନକୁ ଚିହ୍ନମୁ ଆର୍ ଟିକେ ଟ୍ୟୁସନ ନେଇଯିମୁ। पता नहीं लोग कैसे प्रपोज कर लेते हैं, मुझे समोसा के साथ एक्स्ट्रा चटनी मांगने में शर्म आती है। ଅରେ ଭକୁଆ, ପ୍ରପୋଜ ମାରବାଟା ବୋଲେ ଏତେ ସହଜ ନୁହେଁ। ସେ ଯେନ୍ ପ୍ରପୋଜ ମାରବାର କଥା କହୁଛୁ, ତାର ପେଟ ତଲ କେବେ ଅନୁମାନ କରିଛୁ? ପ୍ରପୋଜ ମାରଲା ବେଲେ ହେ ତାର ପେଟ ତଲେ ମାଛି ମାନେ ଭନ ଭନେଇ ଯାଉଥିଲେ, ମାନେ କ୍ଲିୟର। ଆରେ ଯେନ୍ ସିଙ୍ଗଡ଼ା ଝୋଲର କଥା କହୁଛୁ, ତୋର ତ ଖାତା ଖୁଲିକରି ସିଙ୍ଗଡ଼ା ବିଲବରା ଖାଉଛୁ ଯେ ଆଜ୍ ତକ୍ ଖାତା ସୁଝବାର ନାଁ ନାଇଁ। ଆର୍ ତୁଇ ଫେର୍ ଯଦି ଝୋଲ ମାଗବୁ, ତେତେଲ ଝୋଲେ ହେ ସିମେଣ୍ଟ ମିଶେଇ କରି ଦୁଇ ଖାପନି ତୋତେ ଦେବାର୍ ଲାଗି ହୋଟେଲ ମାଲିକ ବାଧ୍ୟ ନାଇଁ ହୁଏ କେଁ? କଣ୍ଟିନ୍ୟୁ କହେବାର୍ ଲାଗି ପଡୁଛି କି? ତୁମର ମାନଙ୍କର ଲାଗି ସବୁ ଲାଇକ୍ ଟେ କର। ଆର୍ ହଁ, ସେ ପିଲାମାନକୁ ମୋର୍ ଅନୁରୋଧ, ଯେନ୍ ମାନେ ଛୁଆଙ୍କର ହାତେ କହି ପଠାସ, ସେ ଭୁଲ କାମ ଆର୍ ନାଇଁ କର। କାଁ କରି ବେଲେ ବୟସ ଦେଖି ପ୍ରେମ ହୁଏ ନା। କାଁ କରି ବେଲେ ସଚିନ ତେନ୍ଦୁଲକର ଆର୍ ତାର୍ କନିଆ 6 ବରଷ ସାନ ବଡ଼ ବେଲେ ଛୁଆମାନଙ୍କର ହାତେ ଯେନ୍ ଲେଟର ଦେଇ ପଠଉଛ, ଛୁଆ ଲାଷ୍ଟ କେ ତାର୍ ଲାଗି ଜମିନଟା ରେଜିଷ୍ଟ୍ରେସନ କରିନେବା। ଆର୍ ହଁ, ସ୍ପେସିଆଲି ପ୍ରପୋଜ ଡେ ରେ ମୋର୍ ଆଡୁ ଗୁଟେ ସ୍ପେସିଆଲ ଅଫର ଆପଣ ମାନକୁ, ଯେନ୍ ମାନେ ମତେ ଭିତରିଆ, ଯେନ୍ ଟୁକେଲ ମାନେ ମତେ ଭିତରିଆ ଲଭ୍ କରୁଛନ୍, ଆଜି ହିଁ ପ୍ରପୋଜ କରିଦିଅ, ମୁଇଁ ସମସ୍ତଙ୍କର ଆକ୍ସେପ୍ଟ କରମି। ଆର୍ ଇ ନମ୍ବର, କେନ୍ ନମ୍ବର? 949 ନମ୍ବରରେ ଯୋଗାଯୋଗ କରୁନ୍, ଫୁଲ୍ ଡିଟେଲ୍ସ ପଠଉନ୍, ମୁଇଁ ବିଚାର କରମି, ମୋର୍ ମ୍ୟାନେଜର ଯେ ଆପଣ ମାନକୁ ରିପ୍ଲାଏ ଦେବା। ଯେ ହୋ ରେ କାଲିଆ ମୁଆଁ। ଆର୍ ହଁ, ପ୍ରପୋଜ କରବାଟା ବୋଲେ ଏତେ ସହଜ ନୁହେଁ। ସେ ଭାଇ ପିଲାମାନେ କେତେ ସାହସ କରିକରି ପ୍ରପୋଜ କରୁଛନ୍, ସେ ଠିକ୍ କ୍ୟାଣ୍ଡିଡେଟ୍ ବାଛିକରି ଆପଣ ମାନେ ବୋଲେ ଆକ୍ସେପ୍ଟ କରୁନ୍। ଝିଅ ମାନକୁ ଅନୁରୋଧ, ଆରୁ ମୋର୍ ଆଡୁ ଗଲେ ପ୍ରପୋଜ ଡେ ର ସମସ୍ତଙ୍କୁ ଲଭ୍ you all, ସବୁ ଆମର ସବସ୍କ୍ରାଇବର ଭାଇ ମାନକୁ। କମେଡି ତାର ଜାଗାରେ, କିନ୍ତୁ ସିରିୟସଲି ସମସ୍ତଙ୍କୁ ଲଭ୍ you all. ମତେ ସବୁବେଲେ ଭଲ ପାଉତନ୍, ଆମର ଚ୍ୟାନେଲ କେ ପସନ୍ଦ କରୁତନ୍, ଏତ୍କି କହି ରହୁଛେଁ। ଜୟ ହିନ୍ଦ, ଜୟ କୋଶଲ, ଜୟ ମା ସମଲେଇ।